So hello friend, hi, good morning, ଜୁହାର, ଜୟ ମା ସମଲେଇ। Welcome to ମୋର ଆଉ ଗୋଟେ ନ୍ୟୁ ବ୍ଲଗ୍‌କେ। ଆଉ ଆପଣମାନେ ଦେଖୁଥିବେ, ମୁଇଁ ଆଜି ପାଗଲ ବନା ହେଇକିରି ଆସିଛେ। କାଁ କରିକି କାଲି ରାତି ସାରା ନାଇଁ ଶୁଇ, ମୋର ପୁରା କଲା କଲା ଆଖି ବନେ ହେଇଯାଇଛେ ୟାର। ନିନି ଦିହି ବିଲକୁଲ ବି ଭଲ୍ ନାଇଁନ। ଆଉ ମୋର୍ ହାଲତ ତ ଆପଣମାନେ ଦେଖୁଥିବେ ମୁଇଁ କେନ୍ତା, ଆଉ କାଣା କହେମି ଆପଣମାନଙ୍କୁ। ସୋ ଚାଲୁନ୍, ଆପଣମାନେ ଭିଡ଼ିଓରେ ବନେ ରହୁନ୍, ଆମେ କାମ୍ କର୍ମା। କାଁ କରିକି ନିନି ଶୁଇଛେ ତ ଇହାଚିନି ଫିର୍ ରଡ଼ବା ଉଠଲେ ମାନେ, ସେଥିର୍ଲାଗି ଯେତ୍କି ଜଲ୍ଦି ହଉଛେ ମୁଇଁ କାମ୍ କରବାର୍ ଲାଗି ଚାଲୁ କୋସିସ୍ କରୁଛେ। ସୋ ଚାଲୁନ୍। ଆଉ ଇହାଚିନି ଦେଖୁନ୍, ଗୁଟେ ଆଡ଼େ ଚକେଲ୍ ପାପା ବସେଇ ଦଉଛେ, ଆଉ ନିନି ଚକେଲ୍ ପାପା କହେସି ବୋଲେ ମୋର୍ ମୁହଁନୁ ବି ସେଇ ଜିନିଷଟା ହିଁ ବାହାରସି। ଆଉ ଆମ ଘରେ ନିନିଟା ଥୁତଲେଇକିରି କଥା ହଉଛେ, ଏବେ ତକ୍ ବି କ୍ଲିୟର୍ କଥା ନା ହେବାର୍। ବୋଲେ ତାର୍ ସାଙ୍ଗେ କିନି ଆମେ ବି ବହୁତ ସାରା ଜିନିଷ୍‌କେ କଥା ଚେଞ୍ଜ ହେଇଯାଉଛେ ଆମେ ବି। ଆଉ ଏଟା ଦେଖୁନ୍, ମୋର୍ ପ୍ଲେଟ୍ ବି ଗୁଟେ ଆନ୍‌ମି କହିଲି, ହେଲେ ଆନି ନାଇଁ ପାରଲି। କାଁ କରିକି ସବୁଦିନ ସେଟିଂ କରିକି ରଖ୍ଲା ଭିତରେ କିନି ଭଗବାନ, ଗୁଟେ ପରେ ଗୁଟେ ନହେଲେ କମି ହଉଥିସି ନ, ଏନ୍ତା ନାନ କି ସବୁ ଜିନିଷ୍ ହେଇଯାଇସି ଏକା ସାଙ୍ଗେ। ମୋର୍ ହାଲତ ବିଲକୁଲ ବି ନାଇଁ ଥାଇ, ମତେ ଏତ୍କି ବି ଜଣା ନାଇଁ ଥାଇ କି ମୋର୍ ଆଖିରେ ସେ ପିଠଉ ପଡ଼ି ଯାଇଛେ। ମୋର୍ ହାଲତ ଏତ୍କି ଖରାପ୍ ଥିଲା ଯେ ଆଉ କାଣା କହେମି ଆପଣମାନଙ୍କୁ। ଆଉ ଛୁଆର ମା ହେଇଯିବାଟା ଇଜି ନୁହେଁ, ସେ ଛୁଆମାନକେ ସମ୍ଭାଲବାଟା ବହୁତ ମୁସ୍କିଲ୍ ଏ। ଛୁଆ ଗୁଟେ ଜନମ୍ ହେଇଯିବା ଯେ ଆଉ ତାର୍ କର୍ତ୍ତବ୍ୟଟା ସବୁ ଜିନିଷ୍‌ଟା କରବ କି ନି, ତାର୍ ବହୁତ ତକଲିଫ୍ ଲାଗ୍‌ସି। ଆଉ ଭଗବାନ୍ କରୁ ମୋର୍ ଛୁଆମାନଙ୍କୁ କେବେ କିଛି ନାଇଁ ହଉ। ମୁଇଁ ସେ ଜିନିଷ୍‌ଟା ଭାବସିଁ, ଭଗବାନ୍ ମତେ ଜର୍ ହେଇଯାଉ ପଛେ, ଛୁଆମାନକେ କିଛି ନାଇଁ ହଉ। ଆଉ ଗୁଟେ ଆଡ଼େ ଦେଖୁନ୍, ଡାଲ୍ ଚଟନି ବନେଇ ଦଉଛେ, ଅଲଗା କିଛି ମୁଇଁ ବନେଇ ନାଇଁ ପାରି ଆଛିନି, କାଁ କରି ମୋର୍‌ନ ଟାଇମ୍ ନାଇନ। ଟାଇମ୍ ତ ଛାଡ଼ୁନ୍, ଅଲଗା କଥା ଏ, ମୋର୍ ହାଲତ ଏତ୍କି ନାଇନ କି ମୁଇଁ ବନାମି। କାଁ କରିକି ନିନିକେ ଧରି ଧରିକିରି ମତେ ବି ସେ ଜର୍ ଆନି ଯାଉଛେ, ମତେ ବି ତାର୍ ଥଣ୍ଡାଟା ମୋର୍ ଉପରେ ପଲେଇ ଯାଉଛେ। ଆଉ ଏନ୍ତା ହେସି କି ନିନିକେ ଯେତେବେଲେ ବି ଜର୍ ଆଏସି, ଥଣ୍ଡା ହେସି, ଯେନ୍ସି ବି ଜିନିଷ୍ ହେଇଗଲା ମାନେ ନେକ୍ସଟ ଡେ ୟା ତାର୍ ଆଗ୍‌ଲା ମାନେ 3 ନମ୍ବର୍ ଡେ, 2 ନମ୍ବର୍ ଡେ ତ ତାର୍ ହେଇ ହିଁ ଯାଏସି ମତେ। ସେଥିର୍ ଲାଗି ମୁଇଁ କିଛି ଏଇଟା ନାଇଁ କରେ, ମାନେ ମୁଇଁ ଜାନ୍‌ସି କି ଏବେ ମୋର୍ ପାଳି ଏ ବୋଲିକିରି ମୁଇଁ ମେଡ଼ିସିନ୍ ଆଗରୁ ଆନିକି ରଖିଦେଇଥିସି ଆଉ ଖାଇଦେସି। ଆଉ ତାପରେ ଦେଖୁନ୍, ମୋର୍ ଡାଲ୍ ଚଟନି ରେଡି। ଆଉ ନିନି ଇଆଡ଼େ ଖାଉଛେ, ତାକେ ଟିକେ ଭଲ୍ ଲାଗିଛେ ଇହାଛିନି। ଆଉ ଇ ଖାଉଛେ ଦେଖୁନ୍, ଇତାକେ ତ ଆଉ କାଣା କହେମି, ଟିଭି ନହେଲେ ମୋବାଇଲ୍ କିଛି ନା କିଛି ଆଉ ମତେ ଦୁଇ ଆଡ଼େ ମିଲି ଯାଇଛେ। ତାପରେ ନିନି ଖାଇବାର୍ ଲାଗି ଆସିଛେ, ମେଡ଼ିସିନ୍ କେନ୍ତା ଆନିଛେ ଦେଖୁନ୍। ତାକେ ଗୁଟେ ଡବା ଯଦି ମୁଇଁ ଦେଇଦେମି, ସେ ହଁ କହେବା। ଆଉ ମାଗିକିରି ଦେଖୁନ୍ କେନ୍ତା ପିଉଛେ। ଏଇ ଜିନିଷ୍ ଗୁଟେ ମତେ ହଇରାଣ ନାଇଁ କରିକି ସେ ମେଡ଼ିସିନ୍ ଖାଇବାର୍ ଲାଗି ବିଲକୁଲ୍ ତାର୍ କିଛି ନଖରା ନାଇନ। ସେ ଇଜିଲି ଖାଇଦେସି, ମତେ ବହୁତ ଭଲ୍ ଲାଗ୍‌ସି। ଆଉ ତାର୍ ନଖରାମି ଦେଖୁନ୍ କେନ୍ତା କରୁଛେ, ତାର୍ ମସ୍ତି କାମ୍ ଚାଲିଛେ। ଆଉ ତାର୍ କାମଟା ଏଇଟା ମୋର୍ ସରିଗଲା, ଡ୍ରପ୍ ସବୁ ଢାଲିକିରି କାମ୍ ନାସ୍ତା ସରିଗଲା। ନିନିକେ ଖୁଆଇ ପିଆଇକିରି ରେଡି କରିଦେଇଛେ। ସେ ତାର୍ ଛାଡ଼ି ଦେଇଛେ, ସେ ବଡ଼ଟା ପାଠ ପଢୁଛେ ବୋଇଲେ ସେ ଯାଇଛେ ସେନୁ, ସେ ତାର୍ ଟାଇମ୍ ପାସ୍ କରୁଛେ। ଔଷଧ ମେଡ଼ିସିନ୍ ସବୁ ଖାନା ପିନା ସରିଗଲା ବୋଇଲେ ଟେନସନ୍ ଗଲା। ଆଉ ନାସ୍ତା କରି ସାରଲୁ ମାନେ ବାସନ ପୁରା ଗଦେ ଭର୍ତ୍ତି ହେଇଛେ। ସୋ ଚାଲୁନ୍, ଆଜ୍ ମୁଇଁ ତାକେ ମାଜିକିରି ଆଏସି। ଭାତ୍ ପାଣିଟା ବସେଇ ଦେଇଛେ, ତାକେ ଫାର୍ଷ୍ଟ ମାଜିକିରି ଆଏସି, ତାପରେ ରନ୍ଧା ବଢ଼ା କାଣା ହେବା ଯେ ଦେଖ୍ମି। ଆଉ ସିରିୟସଲି ମତେ ରାନ୍ଧବାର୍ ଇଚ୍ଛା ନାଇନ କି କେନ୍ସି ବି କିଛି କାମ୍ ନାଇନ, ଯେହେତୁ ନିଦ କମ୍ପ୍ଲିଟ୍ ନାଇଁ ହେବାର୍, 2 ଦିନ୍ ହେଲା ନିଦ ବିଲକୁଲ କମ୍ପ୍ଲିଟ୍ ନାଇଁ ହେବାର୍, ସେଥିର୍ ଲାଗି କିଛି ଭଲ୍ ନାଇଁ ଲାଗବାର୍। ଆଉ ମୋର୍ ହାଲତ ତ ମାନେ ଟିକଲିଟେ ବି ପିନ୍ଧିଥିଲେ ସେଇଟା ବି ଝଡ଼ିକିରି ପଲେଇଗଲା। ଆଉ ଆଜି ପୂଜା କଲା ବେଲେ ମୁଇଁ ସିନ୍ଦୁର ନାଇଁ ଲଗେଇନ, ଆଉ ମୋର୍ ଟାଇମ୍ ହିଁ ନାଇଁ ଥାଇ, ମୁଇଁ ସୋର୍ ହିଁ ନାଇଁ କରି, ମେନ୍ ଜିନିଷ୍ ସୋର୍ ବି ନାଇଁ କରିକି ଯେତ୍କି ଜଲ୍ଦି ହଉଛେ ସେତ୍କି ଜଲ୍ଦି କାମ୍ କରବାର୍ ଲାଗି କୋସିସ୍ କରୁଥିଲି। ଆଉ ଇଆଡ଼େ ବାପ ପୁଅ ଯାଇକିରି ଧରି ଆନଲେନ, ମାର୍କେଟିଂ କରିକି ପଲେଇ ଆଇଛନ୍। ମୁଇଁ ଆପଣମାନଙ୍କୁ ଏତେ ସାରା ବାସନ ବହୁତ ସାରା ପଡ଼ିଛେ, ମାଜିକିରି ପଲେଇ ଆସି, ତାପରେ ଆପଣମାନଙ୍କ ସାଙ୍ଗେ କଥା। ଆଉ ଇହାଛିନି ବାସନ ସବୁ ମାଜିକିରି ଦେଖୁନ୍ ପଲେଇ ଆଇଲି ରାନ୍ଧି। ଆଉ ଏଟା ଗୁଟେ ଆଡ଼େ ଭେଣ୍ଡି ଭାଜୁଛେଁ, ଆଉ ଗୁଟେ ଆଡ଼େ ମୁଇଁ ଭାତ୍ ବସେଇ ଦେଇଛେଁ। ଆଉ ଯେତେ ଜଲ୍ଦି କର୍ମି କହିଲେ ବେଲେ କାଁ କର୍ମା, ସଣ୍ଡେ ଦିନ ତ କାମ୍ ଜଲ୍ଦି ହୁଏନି। ଆଉ ଏଇଟା ଭେଣ୍ଡି ନୁହେଁ ସେ, କୁନ୍ଦ୍ରୁ ଏ। ମତେ ଲାଗଲା କି ଭେଣ୍ଡି ଭାଜୁଛେଁ, ହେଲେ କୁନ୍ଦ୍ରୁ ଏ। ଆଉ ଏଇଟା ନିନି ଆସିଛେ, ତାକେ ଜର୍ ମେଡ଼ିସିନ୍ ଖୁଏଇ ଦେଇଥିଲି, ହେଲେ ଥଣ୍ଡାଟା ଡ୍ରପ୍ ଡାଲବାର୍ ଲାଗି ତାକେ ବହୁତ, ସେ ଡ୍ରପ୍ ଡାଲବ ମାନେ ତାର ବହୁତ ନଖରା କରସି। ଆଉ ତାକେ ଡ୍ରପ୍ ବି ଡାଲିଥିଲି, ହେଲେ ତାର୍ ନାକଟା ପୁରା ମାନେ ବନ୍ଦ ଥିଲା। ବୋଇଲେ ଆଉ କାଁ କର୍ମା, ଛୁଆମାନଙ୍କର ତ ଆପଣମାନେ ଜାନିଛନ୍ ସେ କେନ୍ତା। ସେ ଆସିକିରି ବାର ବାର କହୁଛେ, "ମମି, ମତେ ଏଇଟା ହଉଛେ, ସେଇଟା ହଉଛେ।" ଆଉ ସେତ୍କି ଭିତରେ ମୋର୍ ରନ୍ଧାବଢ଼ା ଚାଲିଛେ। ଆଉ ଏଇଟା ଦେଖୁନ୍, ମୁଇଁ କେତେ କୋସିସ୍ କରୁଛେଁ କି ମାନେ ଜଲ୍ଦି ଜଲ୍ଦି ରାନ୍ଧମି, ଯେତ୍କି ଜଲ୍ଦି ହେଲେ ହୁଏନି। ଦୁଇ ଆଡ଼େ ତ ବସାବ, ଆଉ କେତେଟା ଚୁଲା ଅଛେ ଯେ କେନ୍ ଆଡ଼େ ବସାବ। ବାକି ଏତ୍କି କି ମୁଇଁ ଜଲ୍ଦି ଜଲ୍ଦି କାଟି ଦେଇଥିସି ସବୁ ଜିନିଷ୍ଟା, ହେଲେ ବି କାଁ କର୍ମା। ଆଉ ଇଟାକେ ଦେଖୁନ୍, ତାର୍ କମ୍ପାସ୍ ବକ୍ସ ଆନିକିରି ଥୁଉଛେ ବହୁତ ବଢ଼ିଆ, ମାନେ କେନ୍ ଆଡ଼େ ଜଳୁଥିଲା କେଜାନି। ତାପରେ ଇଟା ଦେଖୁନ୍, ତୁନ୍ ଶାଗ୍ ସବୁ ଧରି ଆନିଛନ୍। ଆଉ ଏନ୍ତା ନାଇଁ ଭାବୁନ୍ କି ଇଟା ହି, ଆଉ ବହୁତ ସାରା ଆନିଛନ୍। ଆଉ ଇନି ନିନି ଦେଖୁନ୍, କେତେ ହଇରାଣ କରୁଛେ ଯେ, ପୁରା ପରେଶାନ କରିଦଉଛେ। ତୁନ୍ ଶାଗ୍ ସବୁ ଭରି ଲାଗୁଛେ, କେତେ ନଖରା କରୁଥିସି ଯେ ଆଉ ନାଇଁ କହନ। ମୁଇଁ ଆପଣମାନଙ୍କୁ କାଣା କହେମି। ଆଉ ଇନ ମୁଇଁ ବସିକି ତୁନ୍ ଶାଗ୍ ଭରୁଛେଁ ବୋଇଲେ ଇଟା ବାପା ଆଉ ଇ ଆଉ ବଡ୍ ନିନି ତିନ୍ହି, ମାନେ ଚାରି ଲୋକ ମିଶିକିରି କାମ୍ କରୁଥିଲୁ। ଆଉ ଇଏ ତ ନଖରାମି ଯେ ଇତାର୍ ନାଇଁ କହନ, ବହୁତ ବଦମାସି କରସି। ଆଉ ଲାଉ ତ ତାର୍ ଅତି ପ୍ରିୟ, ହେଲେ ଖାଏନି, ଖାଲି ଖେଲବାର୍ ଲାଗି। ଆଉ ପେଣ୍ଡୁ ଦେଖୁନ୍, ପେଣ୍ଡୁ ତାର୍ 24 ଘଣ୍ଟା ରହୁଛି, ଭଗବାନ। ଆଉ ଆମର୍ ପାଖେ ଏତ୍କି କି ଜାଗା ନାଇଁନ ଫ୍ରିଜରେ, ସେଥିର୍ଲାଗି ଇଆଡ଼େ ସିଆଡ଼େ ରଖିଦଉଛୁଁ। ଆଉ ସେଟା ବସ୍ତାରେ ଚାଉଲ୍ ରଖା ହେଇଛେ, ଯେହେତୁ ଆମର୍ ସୁରି ଖାଇ ଦେଇଛେ ବହୁତ ସାରା ଚାଉଲ୍, ସେଥିର୍ଲାଗି ଆମେ ଇ ଚଉଲ୍କେ ରଖବାର୍ ନାଇଁ, ଯେହେତୁ କସ୍ଲିଟା, ସେଥିର୍ଲାଗି ଇନ ରଖିଦେଇଛୁ। ମୁଇଁ କହିଲି ନାଇଁ, ସବୁ ସଫା କର୍ମା, ଆଉ ତାପରେ ଯାଇକିରି ରଖମା। ଆଉ ଦିହି ତ ଭଲ୍ ନାଇଁନ, ସମସ୍ତେ ଆମର୍ ପରିବାରର ଗୁଟେ ଗୁଟେ କରି ସମସ୍ତଙ୍କୁ ଦିହି ଖରାପ୍ ହେଇଯାଉଛେ, ସେଥିର୍ଲାଗି ମୁଇଁ କହିଲି ନାଇଁ, ଭଲ୍ ହେମା, ତାପରେ ଯାଇକିରି ରଖମା। ଇଆଡ଼େ ବାପା ଦେଖୁନ୍, ଶାଗ୍ ଆନିଥିଲେ, ଅଧା ରଖିଦେଲି ଆଉ ଫ୍ରିଜରେ, ଅଧା ଏଇଟା କହୁଛନ୍ ଏଇଟା ବନେଇ ଦିଅ, ନହେଲେ ଦିନ୍କେ ବନାବ ବୋଲେ ଜହ ହେଇଯିବା। ଆଉ ମୁଇଁ ସିଆଡ଼େ ଖଡ଼ା ସବୁ ସଫା କରୁଥିଲି, ଆଉ ଇଆଡ଼େ ତ ଅଜା ନାତେନ୍ର ଚାଲିଛେ। ଆଉ ନିନି କିନି ବହୁତ ନଖରା କରସି, ଲେକିନ୍ ହେଲ୍ପ ବି ବହୁତ କରସି, ଏନ୍ତା କି ସବୁ ସାମାନ ପତ୍ର ଆନିକି ଦେବା, ସବୁ କାମ୍ କରବା। ମତେ ସେ ଜିନିଷଟା ନିନିର ଭଲ୍ ଲାଗ୍ସି। ଆଉ ବଡ଼୍ ନିନି ପଲେଇ ଯାଇଥିଲା ସେ ପାଠ ପଢ଼ି। ଆଉ ଇଟା ଦେଖୁନ୍ ବାପା ଆଉ ବଡ଼୍ ନିନି ସେତ୍କି ଭିତରେ ପାଠ ପଢ଼ିକି ପଲେଇ ଯାଇଥିଲା। ରନ୍ଧା ବଢ଼ା କରବ, ତାର୍ ପରେ ବି ଏଇଟା କର, ସେଇଟା କର, ସବୁ କାମ୍ କରବ, ହେଲେ ବି ଥରେ ଥରେ ଯେ ନିନ୍ଦାଟା ମିଲସି କିନି, ବହୁତ ଖରାପ ଲାଗ୍ସି କି ତମେ କାଣା କରସ, ତମେ ଏନ୍ତା କାଣା କରିଦଉଛ। ଏଇ ଜିନିଷ୍ ମାନେ ଯେନ୍ ଶୁନବାର୍ ଲାଗି ମିଲସି କିନି, ବହୁତ ଖରାପ ଲାଗ୍ସି। ଆଉ ନିନି ଦେଖୁନ୍, ଟୁପଲିରେ ଧରିକିରି ଆସ୍ଲାନ ପିଆଜ୍, ଆଲୁ। ଆଉ ଇଆସିନି ଦେଖୁନ୍, 12 ବାଜିଗଲାନ, ଝାଲ୍ ତ ଆଉ ନାଇଁ କନ। ଦେଖୁନ୍, ପୁରା କେତେ ନି କେତେ ଝାଲ୍। ଆଉ ଶାଗ ବି ପୁରା ବଛା ହଉଛେ। ମାଛ ନୁହେଁ ରାନ୍ଧେ, ଯିମି ଆଛନେ ମାଛ ରାନ୍ଧମି, ଲେକିନ୍ ଫାର୍ଷ୍ଟଲି ଆମର୍ କଲମ ଶାଗ ରନ୍ଧା ହେବା। ଭଜା ହେଇଗଲାନ, ଡାଲି ହେଇଗଲାନ, ସବୁ ହେଇଗଲାନ, ଖାଲି ଆଛନେ ମାଛ ବାକି ଅଛେ। ଆଉ ଶାଗ ଭାବଲି ମସଲା ବାଟି ଦେସି, ମାଛ ତ ଭାଜି ଦେଇଛେଁ। ନିଦ କମ୍ପ୍ଲିଟ୍ ନାଇଁ, ଇଆଡ଼େ ଇଟା ମୋ ହାଲତ ଖରାପ ହେଇଗଲାନ। କାଣା କହେମି, ଯେନ୍ ପ୍ରକାରେ କାମ୍ ହଉଛେ ଯେ ବିଶ୍ୱାସ କରୁନ୍, ହାଲତ ଖରାପ, ସବୁ ଖରାପ। ଆଉ ସୋ ଯେତେ ଜାଣା ଘାଟି ହେଲେ ବି କରବାର୍ ତ ପଡ଼ବା। ଚଲୁନ୍ କରିଦେସି, ନହେଲେ ଫିର୍ ପରେଶାନ ହଉଥିଲେ ବି କିଛି ଫାଇଦା ନାଇଁ ନା। ସୋ ଚାଲୁନ୍, ମୁଇଁ ଇଟା ଆପଣମାନକେ ଇଟା ମାନେ କରସି ଆଉ ମିଲୁଛେ, ନହେଲେ ମୁଇଁ ପାଗଲ ହେଇଯିମି ରୁମ୍ରେ, ଯେତେ ଗରମ ଲାଗୁଛେ ନା। ଆଉ ଇଆଛିନି ଦେଖୁନ୍, ଫିର୍ ରେଡି କରିକିରି ସବୁ ଜିନିଷଟା ପଲେଇ ଆଇଛେଁ। ଗୁଟେ ଆଡ଼େ ମାଛ୍ ବନଉଛେଁ ବୋଲେ ଗୁଟେ ଆଡ଼େ ଶାଗ୍। ଆଉ ବିଶ୍ୱାସ କରୁନ୍, ଆମ ଇ ସାଇଡ୍ରେ, ସମ୍ବଲପୁର ସାଇଡ୍ରେ ଏତେ ଗରମ, ମାନେ ପ୍ରବଳ ଗରମ ବହୁତ, ଯେନ୍ତାକି ସହି ନାଇଁ ହେବାର୍। ଆଉ ମୋ କଷ୍ଟ ତ 2 ଦିନ ରାତି ନାଇଁ ଶୁଇ, ଆଉ ତାପରେ ଏଇଟା ଭଗବାନ, ଏଇ ସବୁ ଘରର୍ କାମ୍, ଛୁଆକେ ଫିର୍ ସମ୍ଭାଲ, ସବୁ କଲା ବେଲକେ କିନି ମୋର୍ ଆଉ ତକଲିଫ୍ ଆଉ ନାଇଁ କନ, ମୁଇଁ କାହାକେ କହେମି? ଆଉ ସମସ୍ତଙ୍କର୍ ତ ସେଇ ଦୁଃଖ, କିହେ ଆଉ କାହାକେ କହେବା? ହେଲେ ଏଇ ଦୁଃଖଟା କିନି ଯେ ମା ଏ ସେ ବୁଝିପାରବା ଏଇଟା, ମାନେ ଯେ ଲେଡିଜ୍ ଏ ସେ ବୁଝିପାରବା ମୋର୍ ତକଲିଫ୍ଟା। ଆଉ ବାକି ଲୋକ୍ ତ ବୁଝି ହିଁ ନାଇଁ ପାରନ୍। ଆଉ ଯିଏ ବିହା ନାଇଁ ହୁଏ ସେ ତ ବିଲକୁଲ୍ ବି ବୁଝି ନାଇଁ ପାରନ୍ ମୋର୍ ତକଲିଫ୍ଟା। ଆଉ ମତେ ହାଇ ଆଉଛେ କେନ୍ତା ଦେଖୁନ୍। ଆଉ ଇଆଛିନି ଜଷ୍ଟ 1:30 ହେଇଗଲାନ, ଆପଣମାନେ ଦେଖୁଥିବେ 1:30 ହେଇଗଲାନ। ନିନିକେ ଗୁଦେଇ ପୁଦେଇକି ଆନିକି ଏଇଟା ଖୁଆବାରେ ଲଗେଇଛେଁ ଯେ ଦେଖୁନ୍, ସେ ଖାଇବାର ନାଁ ନାଇଁନ, ସେ ଖାନାର ନାଁ ନାଇଁନ। ତ ଭଲ୍ ନାଇଁ ଲାଗ୍ବାର୍, ଯେହେତୁ ମନ୍ ନାଇଁ ଲାଗ୍ବାର୍। ଆଉ ଚାଲ, ମୁଇଁ ଏତାକେ ଖୁଆସି, ଆଉ ଆପଣମାନଙ୍କୁ ପଛେ ଟିକେ ମିଲୁଛେଁ। ଏତାକେ ଖୁଆବାଟା ମୁସ୍କିଲ୍ ନେ ନାମୁମକିନ୍, ଆଉ ଏନ୍ତେ ତ ଜର ହେଇଗଲେ ତ ଓହୋ, ଆଉ ଟିକେ। ଆଉ ଇଆଡ଼େ ବାପା ଖାଇ ବସିବେ। ଆଉ ଇଆଚିନି ମୋର୍ ମୁଡ଼ଟା ନା ଏନ୍ତା ପେନ୍ ହଉଛେ ନିଦ ଲାଗି। ଯଦି ମୁଇଁ ନାଇଁ ଶୁଇମି, 2 ଦିନ୍ର ନିଦ୍ ଲାଗି ମୁଇଁ ପାଗଲ୍ ହେଇଯିମି। ଇଆଡ଼େ ଘରର୍ କାମ୍ ସରବାର୍ ନାଇଁ। ମୁଇଁ କହେମି ଯାହା ବି ହଉ, ଭଲେ ମୁଇଁ ନାଇଁ ଖାଏ, ଆଉ ନିନିକେ ଖୁଆମି, ଶୁଆମି, ତାପରେ ଯାଇକିରି ମୁଇଁ ଶୁଇମି। ଭଲେ ଘରର୍ କାମ୍ ଉଠିକିରି ରାତିର୍ 7 ବଜେ କରବାର୍ ପଡ଼େ, ମତେ କିଛି କେୟାର ନାଇଁନ। ସୋ ଚାଲୁନ୍ କରିଦେସି, ତାପରେ ଆପଣମାନେ ସାଙ୍ଗେ ମିଲୁଛେଁ। ଆଉ ଇଟା ହେଇଗଲାନ ସନ୍ଧ୍ୟା 6:30 ୟା 7 ବାଜିଛେ। ଏବେ ମୁଇଁ ପଲେଇ ଆଇଛେ, ମୋର୍ କପଡ଼ା ଲତା 2 ଦିନ୍ର ଥିଲା। 2 ଦିନ୍ର ନାଇଁ, ଇଟା ଖାଲି ଦିନେକର୍ କପଡ଼ା, ଖାଲି ମୋର୍ କପଡ଼ା 2 ଦିନ୍ର ଥିଲା, ଯେନ୍ଟାକି ମୋର୍ କୁର୍ତ୍ତି ମାନେ ଥିଲା, ନାଇଁ ଦୁନେଇଥିଲି। ଛୋଟ୍ ଛୋଟ୍ କପଡ଼ା ମାନେ ତ ଦୁନେଇକି ରଖିଦେସିଁ, ହେଲେ କୁର୍ତ୍ତି ମାନେ ଦୁନେଇ ନାଇଁ ହୁଏ ଜଲ୍ଦି। ମାନେ ମୁଇଁ ରଖେନି, ମୋର୍ ନିଜର୍ କପଡ଼ାକେ କେବେ କେୟାର୍ ନାଇଁ କରେ। ଆଉ ମୋର୍ ହାଲତ୍ ତ ଆପଣମାନେ ଦେଖୁଥିବେ କେନ୍ ପ୍ରକାର ହାଲତ୍ ହେଇଛେ। ଆଉ ଆପଣମାନକେ କାଣା କହେମି, ନିଜର୍ ଜିନ୍ଦଗି ମାନେ କାଣା ଆମେ କରିଦେସୁଁ ଲେଡ଼ିସ୍ ମାନେ ଯେ କିଏ ଜାନି। ସବୁ ତ କରିଦେସୁଁ, ଲେକିନ୍ ନିଜର୍ କାମ୍ କଲା ବେଲ୍କେ କିନି ବହୁତ୍ କେୟାରଲେସ୍ ହେଇଯାଏସୁଁ। ଆଉ ମତେ ତ ଛାଡ଼ନ୍, ମୁଇଁ ତ ଆଉ ଟିକେ ନିଜର୍ କାମ୍ର କିଛି ଇଟା ନାଇଁନ। ଆଉ ମୁଇଁ ଇଟା କାମ୍ କଲା ବେଲେ ନିନି ଆସିକିରି କେନ୍ତା ହଉଛେ ଦେଖୁନ୍। ମୁଇଁ ଯାଉଛେଁ ସିଧା ବେଡ଼୍ଟା ଝାଡ଼ି, ଆଉ ମୁଇଁ କହେଲି ବେଡ଼୍ଟା ଝାଡ଼ି ଦେସେ, ସାଙ୍ଗେକେ କାମ୍ଟେ ପଟିଯିବା, ନହେଲେ କାମ୍ ରହିଗଲେ କିନି ଆଉ ରହିଯାଏସି। ବେଡ଼୍ ମାନେ ତ ଏନ୍ତା ଛୁଆମାନେ ହଇରାଣ କରିକି ମାନେ କେଚ୍ କେଚା କରିଦେସନ୍। ଆଉ ନିନି ତ ହଇରାଣ ତାର୍ ଚାଲିଛେ। ଆଉ ଇଆଡ଼େ ଦେଖୁନ୍, ତୁନ୍ ଶାଗ୍ ଫ୍ରିଜରେ ଜାଗା ନାଇଁ ଧରଲା। ଇଆଡ଼େ ମୁଇଁ ପଲେଇ ଆଇଛେ ମସଲା ବନେଇ, ଯେନ୍ଟାକି ମୋର୍ ଗରମ ମସଲା ସରି ଯାଇଥିଲା ବୋଲେ ଏଇଟା ସବୁ ଜିନିଷ୍ ଦେଇଛେ ଦେଖୁନ୍। ଏଇଟା ହାଲକା ଭାଜିକିରି ନେଇଯାଇଛେ, ଯେନ୍ଟାକି ଜଲେଇ ନା ଦେବେ ଆଉ ହାଲକା ହିଁ ଭାଜବେ। ଆଉ ଏଇଟା ଦେଖୁନ୍, ମୋର୍ ଶୁଖା ମିର୍ଚା ଭାଜି ଦେଇଛେ। ଆଉ ଏଇଟା ମୁଇଁ କରୁଛେଁ, ଅଣ୍ଡା ତଡ଼କା କରୁଛେଁ, ସେଥିର୍ଲାଗି ଗରମ ମସଲା ନାଇଁ ଥାଇ। ମୁଇଁ ବାହାରୁ ଏବେ ଚିକେନ୍ ମସଲା, ମିଟ୍ ମସଲା ବହୁତ କମ୍ ଘିନୁଛେ, ଯେନ୍ଟାକି ଆଗରୁ ଘିନୁଥିଲି, ଏବେ ଆଉ ଟୋଟାଲ୍ ନାଇଁ ଘିନବାର୍। ଇଆଡ଼େ ମୁଇଁ ନିନିକେ ଦେଖୁନ୍ ଭୁର୍ତେଇ ଭୁର୍ତେଇ କରି ଖୁଆବାର୍ ଚକ୍କରରେ ଅଛେ, ଆଉ ସେ ଟିକେ ଭଲ୍ ଲାଗଲା ବେଲେ ତାର୍ ଉତ୍ପାତ ଚାଲୁ କରିଦେଇଛେ। ମୁଇଁ କହିଲି ଯାହା ହଉ, ମୋର୍ ଛୁଆଟା ହେଲେ ବି ମୁହଁ କାନ୍ ସବୁ ଖିଚି ଦେଇଛେ, ଯେହେତୁ ନାଇଁ ଖାଇ ବୋଲେ 2 ଦିନ୍ ଭିତରେ ସେ ପୁରା ଶୁଖି ଯାଇଛେ। ଆଉ ଇନ ଜଗା ବନେଇଛେ ବୋଲଛେ। ମୁଇଁ କହିଲି ହଉ ଠିକ୍ ଅଛେ, ବନାବାର୍ ଲାଗି ଟ୍ରାଏ ମାର୍, ଯଦି ହେଇଗଲା ତ ଠିକ୍ ହେ। ଆଉ ଛୁଆମାନେ ଆଉ ନିନିକେ ଇଟା ଦେଖୁନ୍, ମୋର୍ ହାତେ ଯେନ୍ତା ଡ୍ରଇଂ ହେସି କିନି, ନିନି ବି ଏନ୍ତା ଟ୍ରାଏ ମାରୁଛେ, ସେ ବି କରବାର୍ ଲାଗି ମୋବାଇଲରୁ ଦେଖି ଦେଖିକରି। ଏତେ ସାରା ବାସନ୍ ଅଛେ, ସେଟା ସବୁ ଲଗେଇକିରି ମୁଇଁ କର୍ମି। ଆଉ ଇଆଚିନି ମୋର୍ କାମ୍ ଷ୍ଟାର୍ଟ ହେଇଯାଇଛେ, ଖାନା ଗରମ୍ କରବାର୍ଟା। ଯେହେତୁ ଖାନା ଥିଲା, ମୋର୍ ଭଜା ଥିଲା, ସେଥିର୍ଲାଗି ମୁଇଁ ବେଶୀ କିଛି ନାଇଁ ବନେଇ, ଅଣ୍ଡା ତଡ଼କା କରିଦେଇଛେଁ। ସକାଲୁ ଡାଲି ବଗେରା ସବୁ ଥିଲା, ତ ଅଣ୍ଡା ତଡ଼କା କରିଦେଲି ଆଉ ଭଜାଟେ ଭାଜି ଦେଇଥିଲି। ଆଉ ସୋ କୁନ୍ଦ୍ରୁ ଭଜା ବି ଇଟା ଦେଖୁନ୍ ଥିଲା ବୋଲେ ଏଟା ଗରମ୍ କରିଦଉଛେଁ। ଆଉ ରାତି ଟାଇମ୍ ବି ନି ଯଦି ତୁନ୍ ଶାଗ୍ ଟିକେ ଟିକେ ରହିଗଲା ବୋଲେ ଆଉ ଟେନସନ୍ ନାଇଁନ। ଦେଖୁନ୍, ଏଇଟା ମୁଇଁ ଗରମ୍ କରିଦେଲି, ମାନେ ମୋର୍ ହେଇଗଲା। ଆଉ କେତେ ସାରା ଥିଲା, ସୋ ମତେ ବେଶୀ କିଛି ମେହନତ୍ କରବାର୍ ନାଇଁ ପଡ଼ି। ଆଉ ଇଆଚିନି ମାଇଣ୍ଡ ଫ୍ରେଶ୍ ହେଇକିରି ମୁଇଁ ଆରାମସେ ଟିକେ ଖାଇ ପାରମି, ଯାହା ହଉ ଶାନ୍ତିରେ। ଆଉ ଇଆଡ଼େ ମୁଇଁ ନିନିକେ ଦେଇ ଦେଇଛେଁ ଖାଇବାର୍ ଲାଗି, ଆଉ ଅଣ୍ଡା ସିଝେଇକିରି ଦେଇଛେଁ ତାକେ ଟୁକୁଡ଼ା ଟୁକୁଡ଼ା କରି, ତାର୍ ଭିତରଟା ନାଇଁ ଦେଇ, କାଁ କରିକି ଖାସି ହଉଛେ, ସେଥିର୍ ଲାଗି ନାଇଁ ଦେଇ। ଆଉ ମୋର୍ ଖାନା ଇଆଡ଼େ ଦେଖୁନ୍, ଅଣ୍ଡା ତଡ଼କା, ଭାତ୍ ଆଉ କୁନ୍ଦ୍ରୁ ଭଜା ନେଇଯାଇଛେଁ। ଆଉ ରାତି ଟାଇମ୍ରେ ଫିର୍ ବି ମୁଇଁ ଜହ ଟିକେ ହିଁ ଖାଇ ଦଉଛେ।